Hi friends, Pink Lily Family YouTube ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ଆଜିର ଭିଡ଼ିଓରେ ଆମେ ମୁନଗା ଭଜା କେନ୍ତା ଭାଜମା ଯେ ଦେଖମା। ମୁନଗାକେ ସଜନା ଛୁଇଁ ବି କୁହାଯାଏସି। ଚାଲୁନ୍ ଦେଖମା ମୁନଗା ଭଜା। ଇଥିର୍ ଲାଗି କାଣା କାଣା ଜିନିଷ୍ ଦରକାର ପଡ଼ବା ଦେଖୁନ୍। ମୁନଗା 10ଟା, ଅରୁଆ ଚଉଲ୍ ପାଉଡର 1 କପ୍, ହଲ୍‌ଦି ପାଉଡର ଅଧା ଚାମଚ, ମିର୍ଚା ପାଉଡର ଅଧା ଚାମଚ, ଜିରା ପାଉଡର ଅଳ୍ପ, ଧନିଆ ପାଉଡର ଅଳ୍ପ, ଗରମ ମସଲା ଅଳ୍ପ, ରିଫାଇନ୍ ତେଲ ଯେତେ ଦରକାର ପଡ଼ବା ନେମା, ଆଉ ଲୁଣ। ପହେଲା ମୁନଗାକେ 3-3 ଇଞ୍ଚ କରି କରି କାଟିଦେମା। ଦେଖୁନ୍ କେନ୍ତା କଟା ହଉଛେ। କାଟି ସାରଲା ପରେ ତାକେ ଆମେ ସିଝେଇ ଦେମା। ଗରମ ପାଏନ୍ ନିଆ ହେଲା, ଦେଖୁନ୍ ଡେକ୍ଚିରେ ପାଏନ୍ ଗରମ ହେଇଛେ, ପାଣିରେ ଟିକେ ଲୁଣ ଦେଇଦେବେ ଆଉ ସେ କଟା ମୁନଗାକେ ଦେଇକରି ଆମେ ପହେଲା ସିଝେଇ ଦେମା। 10-12 ମିନିଟ୍ ସିଝିଗଲା ପରେ ଦେଖୁନ୍ କେନ୍ତା ସିଝି ଯାଇଛେ। ତାପରେ ସେଟାକେ ଆମେ କାଢ଼ିକରି ରଖିଦେମା। ଆଉ ଇଟାର୍ ଭିତରେ ଆମେ ପିଠଉ ପ୍ରସ୍ତୁତ କର୍ମା। ଏଟା ଭାଜବାର୍ ଲାଗି ଯେନ୍ ପିଠଉ ବନାମା, ତ ସେଥିର୍ ଲାଗି କାଣା ନଉଛୁଁ ଦେଖୁନ୍। ଗୁଟେ ବଡ଼ ଗିନାରେ ଅରୁଆ ଚଉଲ୍ ପାଉଡର 1 କପ୍, ତାପରେ ଦେଇଦେମା ମିର୍ଚା ପାଉଡର, ହଲ୍‌ଦି ପାଉଡର, ଗରମ ମସଲା ଟିକେ, ଜିରା ପାଉଡର ଟିକେ, ଧନିଆ ପାଉଡର ଟିକେ, ସ୍ୱାଦ ଅନୁସାରେ ଲୁଣ ଦେଇଦେମା, ଯେତ୍କି ଲୁଣ ଲାଗ୍ବା। ବର୍ତ୍ତମାନ ସେନ ଆମେ ପାଣି ଦେମା। ପାଣି ଯେନ୍ ଦେମା ଯେ ଅଧିକା ପାଣି ନାଇଁ ଦଉଁ। ପିଠଉ ଯେନ୍ତା ବହଲିଆ ହେବା, ସେ ହିସାବରେ କମ୍ କମ୍ ପାଣି ଦେଇକିରି ଘାଣ୍ଟମା। ପୁରା ବହଲିଆ ହଉଛେ ଦେଖୁନ୍। ଆଉ ଇ ବତରରେ ପିଠଉ ଆମେ ରେଡ଼ି କର୍ମା। ସବୁକେ ମିଶେଇ କରି ଭଲ୍ କରି ଘାଣ୍ଟି ଦେମା, ଯେନ୍ତା କି ମିର୍ଚା ମସଲା, ଅରୁଆ ଚାଉଲ୍ ପାଉଡର ସବୁ ଭଲ୍ କରି ମିଶିଯିବେ। ହେଇଗଲା ଆମର୍ ପିଠଉ। ନେକ୍ସଟ ଆମେ ତାୱା ଗରମ କର୍ମା। ତାୱା ଗରମ ହେଇଗଲା ପରେ ତେଲ୍ ଦେଇଦେମା। ତେଲ୍ ବି ଯେନ୍ତା ଗରମ ହେଇଯିବା, ବର୍ତ୍ତମାନ ଆମେ ଯେନ୍ ମୁନଗାକେ ସିଝେଇଥିଲୁଁ, ସେ ମୁନଗାକେ ଆନି ପକାମା। ଆଉ ଯେନ୍ ଆମେ ପିଠଉ ରେଡ଼ି କରିଛୁଁ, ସେ ପିଠଉରେ ସେଟାକେ ପକାମା। ଦେଖୁନ୍, ପିଠଉରେ ମୁନଗାକେ ଦେଇଦେଲୁଁ, ଇଟା ସିଝି ସାରଲା ମୁନଗା। ବର୍ତ୍ତମାନ ଭଲ୍ କରି ପିଠଉ ଯେନ୍ତା ଲାଗ୍ବା ମୁନଗାରେ, ଆଉ ତାକେ ତାୱାରେ ଗୁଟେ ଗୁଟେ କରି ଦେମା। ସିଝବାର୍ ଲାଗି ଛାଡ଼ିଦେମା। ଗୁଟେ ସାଇଡ଼୍ ଯେତେବେଲେ ସିଝିଯିବା, ରନ୍ଧାଟା ହେଇଯିବା ବୋଲନ୍, ଭଜା ଆସିଯିବା, ଲାଲ୍ ହେଇ ଆସ୍ବା, ତାର୍ ପରେ ଆର୍ ଗୁଟେ ଫାଲ୍କେ ଉଲ୍ଟାମା। ଯଦି ଦରକାର ପଡ଼ବା ତେଲ୍ ଟିକେ ଟିକେ ଦେଇ ଦଉଥିବେ ସାଇଡ଼୍ ସାଇଡ଼୍ରେ। ଗୁଟେ ସାଇଡ଼୍ ହେଇଗଲାନ, ଗୁଟେ ପାତିଆ ନେଇକରି ପାତିଆରେ ଆମେ ତାକେ ଉଲ୍ଟେଇ ଦେମା। ଦେଖୁନ୍, କେନ୍ତା ସିଧା ଥରେକେ ଉଲ୍ଟି ଗଲା। ଇଆଡ଼େ ଯେନ୍ତା ଲାଲ୍ ହେଇଗଲା, ସେନ୍ତା ଯେନ୍ ଉଲ୍ଟେଇଛୁଁ ସେ ଫାଲ୍ ବି ଲାଲ୍ ହେବା। ଆମେ ଟିକେ ଅଟକିମା, ଆର୍ ଗୁଟେ ଆଡ଼େ ବି ଭଜା ଆସିଯିବାର୍ ତକ୍। ତାର୍ ତଲ୍ ସାଇଡ୍ ବି ଭଜା ଆସିଯାଇଛେ, ଦେଖୁନ୍ ଲାଲ୍ ଲାଲ୍ ହେଇଗଲାନ। ଅଧିକା ଲାଲ୍ ଫେର୍ ନି କରବେ, ଅଧିକା ଲାଲ୍ କଲା ବେଲେ ପୁଡ଼ି ଯିବା। ତଲ୍ ସାଇଡ୍ ବି ଭଜା ଆସିଯାଇଛେ। ବର୍ତ୍ତମାନ ଦୁଇ ଆଡ଼େ ଭଜା ଆସିଗଲାନ। ମୁନଗା ଭଜାଟା ରେଡ଼ି ହେଇଯାଇଛେ। ପାତିଆଥି ବର୍ତ୍ତମାନ ଆମେ ଭଜାକେ କାଢ଼ି ପକାମା। ତ ଫ୍ରେଣ୍ଡସ୍, ଭଜାଟା ବହୁତ ଭଲ୍ ଲାଗ୍ସି, ପଖାଲ୍ ହଉ କି ଭାତ୍ ହଉ, ଯାର୍ ସାଙ୍ଗେ ବି ଆପଣ ଖାଇପାରବେ। ଦେଖୁନ୍, ଆମର୍ ମୁନଗା ଭଜା ରେଡ଼ି ହେଇଗଲା। ଅଧିକା କିଛି ସାମାନ ବି ନାଇଁ ଲାଗେ, ଘରେ ଯେନ୍ ସାମାନ ଅଛେ ସେତ୍କି ହିଁ ଆପଣମାନେ ଭାଜି ପାରବେ। ଆଉ ଏନ୍ତା କରି ଥରେ ଭାଜିକରି ଖାଉନ୍, କେନ୍ତା ଲାଗଲା କମେଣ୍ଟରେ କହେବେ। ଆମର୍ ଭିଡ଼ିଓ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।